ये अदरक है। पूरा मेसी है। ये मेसी है। लेकिन बहुत मजा आ रहा है खाने में। ଦେଖ ରେ, ହାଏ କର। ଚାଲିଛେ, ବାସି ଚାଲିଛେ ଆମର। ୱେଲକମ୍ ଖାବ କାଁ? ଆମେ ନାଇଁ ତମର ଏମିତି ଲୋକ। ଏବେ ଆମର ତାସା ବାଲା ଭାଇ ଯେନ୍ତା ପୁରା ଘିଚା ଘିଚୁଛନ୍ ଯେ। ଦେଖୁଛ ତ? ଏବେ ଆମର ଦାଦା, ଯେନ୍ଟା ଲିଡ଼ିଂ ମାଷ୍ଟର। वाह। हेलो भाई। ये मेरा लंका है, ଶ୍ରୀଲଙ୍କା, ଶ୍ରୀଲଙ୍କା ନୁ ଆଇଛେ ମୁଇଁ ନିଜେ। ଶ୍ରୀଲଙ୍କାରୁ ସବୁ ନିଜେ ଆନି କରି ଆଇଛନ୍। ବାସି ଖୋଉଛ ଦାଦା, ବାସି ଖୋଉଛ। ସବୁ ଲୋକ୍ ଲାଇକ୍ ଗୋଟେ ଗୋଟେ କରିଦେବ, ସେୟାର କରିଦେବ। ସବସ୍କ୍ରାଇବ୍ ବୋଲ ଦେ। ସବସ୍କ୍ରାଇବ୍ ବୋଲ। ଆର୍ ବାକି ପିଲାମାନେ ୱେଟିଂରେ ଅଛୁଁ। ସବୁ ଚାଲିଛେ କିନି ଖାନା। ଆରେ ଗୋଟେ ଖାଲି ହେଲେ ଆମର ସେ କାଣା ବୋଲସନ୍, ତାଲବାଲା ଭାଇ ସାଙ୍ଗେ ମୋର୍ ଭଲ୍ ପଡ଼ସି। ସେ ମନକର ଖଲି ଖାଲି ହେଲେ ବି ଭଲ୍ ବେଲେ ତାଙ୍କର ଟଣ ଗୋଟେ ସୁନ୍ଦର ଲାଗ୍ସି। ଆମର୍ ପାର୍ଟିର, ଏଇଟା ପାର୍ଟିର ପିଲା ଗୋଟେ କାଲି ତାଙ୍କର କାମ ଥିଲା ଯେ ଯାଇଥିଲେ, ଫିର୍ ରିଟର୍ନ ଫିର୍ ଆସଲେ ଆମର୍ ପାର୍ଟିକେ। ଚାଲ, ପରେ ତମକେ ଫିର୍ ଜଣାମି।